ହ୍ୟାଲୋ ଗାଇସ୍, ଜୁହାର, ଜୟ ମା ଶାରଦାଇ। ଆମେ ତ ଭଲ୍ ଅଛୁଁ, ଆଶା କରୁଛେଁ ଆପଣମାନେ ବି ଭଲରେ ଥିବେ। ଆଉ ଇଟା ଦେଖୁନ୍, ସକାଲୁ ମୁଇଁ ହେଟା ଝାଡୁ ଝୁଡା ପୁଛାପୁଛି ହେଟା କରି ସାଇଲିନ। ଆର୍ ଇଟା ମୁଇଁ ପୂଜା ଟିକେ ହେଟା କରିଦଉଛେଁ। ଆର୍ ମୁଇଁ ଡେଲି ମୁଇଁ ହନୁମାନ ଚାଲିସା, ତାପରେ ଯେ ମା'ଙ୍କର ଗୀତମାନେ ଏନ୍ତା, ତାପରେ ଈଶ୍ୱର ବାବାଙ୍କର ଗୀତମାନେ ଏନ୍ତା ସବୁ, ବାବା ମାତାଙ୍କର ଗୀତମାନେ ହେଟା ଟିକେ ଗାଏସି। ଆର୍ ଇଟା ଦେଖୁନ୍, ସାରିଦେଲିନ ପୂଜାପୂଜି। ଆର୍ ମୁଇଁ ହେତ୍କି ନାଇଁ ଦେଖେଇନ। ଆଉ ଇଟା ତାପରେ ଆମର୍ ନିନି ହେଟା ଚୁଡ଼ା ମୁଇଁ ଏଜ୍ କର୍ମି ବେଲା, ଆର୍ ହେଟା କରୁଛେ। ଇଟା ପହେଲାରୁ ଦେଇଦେଲା, ତେଲ୍ ଦେଇଦେଲା, ସୁର୍ଷୋ ଟିକେ ଦେଇଦେଲା, ଆଉ ମେର୍ସିଙ୍ଗା ପତର୍ ଦେଇକରି ପିଆଜ୍ ହେଟା ଖାଲି ଦେଇଛେ। ଆଉ ଗାଜର୍, ଆଲୁ ଉଲା ଦେବୁ କେଁ ବେଲି ଯେ ନାଇଁ ବେଲା, ଖାଲି ପିଆଜର କର୍ମା ବେଲା। ଆର୍ ଇଟା ଟମାଟର୍ ଘଲେ କାଟି କୁଟା କରି ହଲ୍ଦି, ମିର୍ଚା ଗୁଣ୍ଡ, ନୁନ୍ ଇଟା ଦେଇକରି, ତାପରେ ଚୁଡ଼ା ସିଆଡ଼େ ମୁଇଁ ଏଟା ଧୁଇ ଧୁଆ ଦେଇଥିଲିନ। ଆର୍ ତାପରେ ଏଇଟା ଆମର୍ ନିନି ସବୁ କରି କୁରା ଦଉଛି। ଆର୍ ଏଇଟା ଦେଖୁନ୍, ତାପରେ ଚୁଡ଼ାକେ ହେଟା କରି ସାରିଦେଲା। ଆର୍ ଏଇଟା ଆମେ ସକାଲେ ଏନ୍ତା ଜଲଖିଆ କରିଥିଲୁ। ଆର୍ ସବୁଦିନ ହେଲେ କାଣା ପରଟା, ତାପରେ ଯେ ପିଠା ପୁଠି ଏଇଟା ସବୁଦିନେ ଦିନେ କରବାର୍ କଥା। ଆର୍ ତାପରେ ଏଇଟା ଆମେ ଜଲଖିଆ ଜୁଲଖି ଖାଇସାଇଲୁ। ଆର୍ ତାପରେ ଏଇଟା ଦେଖୁନ୍, ଏଇଟା ଭୂତମଉଲା ଛତି କହେସନ୍। ଆର୍ ଛତିକେ ମୁଇଁ ଭଲସେ ତିନ୍ ଚାର୍ ବୁଲ୍ ଧୁଇ କରି ଟିକେ ହଲ୍ଦି ପାନି ଘଲି ଅଧା ଘଣ୍ଟା ତକ୍ ବୁତରେଇ ଦେଇଛେଁ। କାଏଁଥିର୍ ଲାଗି ବେଲେ ବାହାରେ ଫୁଟ୍ଲାଟା ମାନେ ବିଷାନ୍ କଷାନ୍ ହେଇଥିସି ସବୁବେଲେ, ଟିକେ ହଲ୍ଦି ପାନି ବୁତରେଇ ଦେଲେ ଯେତେ ବିଷାନ୍ କି ପୋକ୍ ପୁକା ଥିଲେ ସବୁ ପଲେଇ ଯାଏସନ୍। ଆର୍ ଛତି ମାନେ ଟିକେ ବିଷାକ୍ତ ଥିସି ବେଲେ ହଲ୍ଦି ପାନି ଟିକେ ବୁତରାବାର୍ ତାର୍ ମାନେ ନିହାତି ଦରକାର୍। ଆର୍ ମତେ ଟିକେ ଡର୍ ଲାଗ୍ସି ବେଲେ ମୁଇଁ ହଲ୍ଦି ପାନି ବୁତରେଇ କରି, ଆର୍ ଛତି ରାନ୍ଧିଲେ ମୁଇଁ ପହେଲାରୁ ଟିକେ ଖେସି। ଆର୍ ତାପରେ ହେନ୍ତା ଘଣ୍ଟେ 2 ଘଣ୍ଟା ଗଲେ ଯାଇକିରି ମୁଇଁ ତାପରେ ସମକୁ ଦେସି। କାଏଁଥିର୍ ଲାଗି ମତେ ତାର୍ ମାନେ ଡର୍ ଲାଗ୍ସି, ବିଷାନ୍ ହେଇଥିବା କି କାଣା ହେଇଥିବା ବେଲେ। ସଭେ ତାର୍ ମାନେ ଦୁଃଖ୍ ପାଇବାର୍ ଅପେକ୍ଷା ଜଣେ ପାଇବାର୍ଟା ଭଲ୍ ଏ ବୋଲିକରି। ହେଲେ ସବୁ ହେନ୍ତା ନାଇଁ ହୁଏ, ଇ ଲୋକର୍ ଗୁଟେ ତାର୍ ମାନେ ଡର୍ ଏ। ତଥାପି ହଲ୍ଦି ପାନି ବୁତରେଇ ଦେଲେ ତ ଗଲା। ଆର୍ ଦେଖୁନ୍, ଏଟା ବୁତରେଇ ବୁତରା କରି ତାପରେ ଛାନି ଛୁନା କରି ଏଟା ଟିକେ କାଟି କୁଟା ଦେଲି। ଆର୍ ଇ ଛତିଟା ଦେଖିବେ, ତରକାରୀ ଅପେକ୍ଷା କିନି ଭଜା ଟିକେ ଭଲ୍ ଲାଗ୍ସି ବେଲେ ହେଟା ମସଲା ମୁସଲି ଦେଇକରି ଟିକେ, ତାର୍ ମାନେ ଏଇଟା ଚାଉଲ୍ର ଘୋଲି ଦେଇଥିଲି ବାଟି କରି, ଚାଉଲ୍, ତାପରେ ଯେ ମିର୍ଚା, ଅଦା, ଜିରା ଏନ୍ତା କରି ବାଟି କରି ଦେଇଥିଲି ଏଇଟା ସବୁ। ଆର୍ ଏଇଟା ଭାଜି ଦଉଛେ। ଆର୍ ଇ ଭଜା ଟିକେ ବେଶୀ ଲେଟ୍ ଲାଗ୍ସି ଦେଖିବେ, ଟିକେ ପାଏନ୍ ପାଏନ୍ ମିତାର୍ ହେଇଯାଏସି ତ, ହେଲେ ଭଜାଟା ବହୁତ୍ ଟେଷ୍ଟ ଲାଗ୍ସି, ଖାଏବାର୍କେ ଭଲ୍ ଲାଗ୍ସି। ଆର୍ ଇଟା ସବୁବେଲେ ନାଇଁ ମିଲେ ହେନ୍ତା, କେଭେ କେନ୍ତା ଇଟା ମିଲ୍ସି। ଆମେ ଯେନ୍ ବଲାଙ୍ଗୀର୍ ଯାଇଥିଲୁଁ ବେଲ୍କେ ଆମକୁ ଜଣେ ଦେଇଥିଲେ ଇଟା, ବେଲେ ହେଟା ବହୁତ୍ଟେ ଦେଇଥିଲେ। ଆର୍ ବଲାଙ୍ଗୀର୍ ସାଇଡ଼୍ ନ ତ ଇଟା ସବୁ ବସିଥିସି ସିଆଡ଼େ ସବୁ ଇ ଛତି ମାନେ। ଆଉ ଇଟା ଦେଖୁନ୍, ତାପରେ ହେଟା ଛତି ହେଇଗଲା। ଆର୍ ତାପରେ ଦାଏଲ୍ ଘୋଲି ହେଇଗଲା। ଆର୍ ଇଟା ପନିର୍ ଘୋଲି, ଇଟା ଦେଖୁନ୍, ମୁଇଁ ଇଟା କରିଦେମି। ଆଉ ଇଟା ତାପରେ ଇଟା ଟିକେ କାଟି ଦେଇଛେଁ, ପିଆଜ୍ ଟିକେ କାଟି ଦେଇଛେଁ, ଆଉ ସିମଲା ମିର୍ଚା ଟିକେ କାଟି ଦେଇଛେଁ, ଆର୍ ଝୁଲେର୍ ହେଟା କାଟି ଦେଇଛେଁ। ଝୁଲେର୍ ତ ହେନ୍ଥେଇ ନାଇଁ ଖାଏବାର୍ ବେଲେ ଟିକେ ଟିକେ କରି କାଟି କରି ହେଟା ଇନ ଦେଇଦେମି ବୋଲଛେଁ। ଝୁଲେର୍ ହେନ୍ଥେଇ ରହିଯାଉଛେ। ଆର୍ ଗାଜର୍ ଘୋଲି ହେଟା, ଆଉ ତାପରେ ପନିର୍କେ ହେଟା କୁରି କରି ଭର୍ତ୍ତା କରିଦେମି ବୋଲଛେଁ। ଆର୍ ଇଆଡ଼ୁ ଭାତ୍ ଘୋଲି ହେଇଗଲାନ, ସିଆଡ଼େ ଦାଏଲ୍ ଘୋଲି ହେଲାନ, ସେନୁ ତାପରେ ଛତି ଭଜା ଘୋଲି ହେଇଗଲାନ, ଏଇଟା କରିଦେଲେ ହେଇଯିବା। ଆର୍ ଦେଖୁନ୍, କୁରି ଦଉଛେଁ। ଆର୍ ଆମର୍ ନିନି ମାନେ ଟିକେ ପନିର୍ ଭର୍ତ୍ତା ଏନ୍ତା ଟିକେ ପସନ୍ଦ କରସନ୍। ବେଲେ ଆମର୍ ବଡ଼ ନିନି ତ ନାଇନୁ, ଆମର୍ ସାନ୍ ନିନି ଖାଲି ଅଛେ, ବେଲେ ଏତ୍କି ଟିକେ କଲେ ଘୋଲେ ଟିକେ ରହିଯାଏସି, ବେଶୀ ତାର୍ ମାନେ ଏଇଟା ନାଇଁ ହୁଏ, ଆଉ ରହିଯିବା ବୋଲିକରି ଏଇଟା ସବୁ କରିଦଉଛେଁ। ଦେଖୁନ୍, ଆର୍ ରହେଲେ ଗଲେ ସେ ରାତି ତାର୍ ମାନେ ପରଟାର୍ ସାଙ୍ଗେ ଗଲେ ଖାଇଦେବା, ଫିକା ନାଇଁ ଯେ। ଆର୍ ଆମେ କେନ୍ସି ଜିନିଷ୍ ଫିକବାର୍କେ ମତେ ଟିକେ ପସନ୍ଦ ନାଇଁ ଲାଗେ, ଯେନ୍ଟା ରହିଗଲେ ଗଲେ ଆମେ ଖାଇ ଖୁଆ ଦେସୁଁ। ଆର୍ ଇଟା ଦେଖୁନ୍ ଆଜ୍ଞା, ତାପରେ ହେଟା କର୍ଲା ଆନିଥିଲେ, ତାପରେ ପୁଟଲ୍ ଆନିଥିଲେ, ତାପରେ ହେଟା ସେଓ ଘୋଲି ଆନିଥିଲେ, ବେଲେ ସବୁକେ ମୁଇଁ ହେଟା ରଖି ରୁଖା ଦେମି। ଆର୍ ଇଟା ବାସନ୍ ବୁସନା ଟିକେ ମାଜି ଦଉଛେଁ। କେନ୍ତା ବେଲେ ଜଲଖିଆ ଖିଆ ବାସନ୍ ଟିକେ ମାଜି ମୁଜା ଦେଲେ, ରନ୍ଧା ବଢ଼ାର ଘୋଲି ଅଧା ଯଦି ମାଜି ଦେଲେ ଆର୍ ବେଶୀ ତାର୍ ମାନେ ନାଇଁ ବାହାରେ। ଆର୍ ଏକେସାରି ଗଦଉଥିବେ, ଗଦଉଥିବେ, ଆର୍ ଏକେସାରି ଯଦି ମାଜିଲେ କିନି ବହୁତ୍ଟେ ତାର୍ ମାନେ ହେଟା ବାହାରସି ବେଲେ ଭଲ୍ ନାଇଁ ଲାଗେ। ଆର୍ ଏନ୍ତା ମାଜି ମାଜି ରଖିତେଲ୍ ଯାଉଥିଲେ ଟିକେ ଭଲ୍ ଲାଗ୍ସି। ଆର୍ ମତେ ରାନ୍ଧ୍ଲା ବେଲ୍କେ ଗଲେ ସଫାସୁଫି ନାଇଁ ହେଇଥିଲେ ଟିକେ ଭଲ୍ ନାଇଁ ଲାଗେ, ଆର୍ ସବୁ ଗଦାବାର୍କେ ଭଲ୍ ନାଇଁ ଲାଗେ। ବେଲେ ମୁଇଁ ଏନ୍ତା ଉସରାତେଲ୍ ଯାଉଥିସି। ଆର୍ ବେସିନ୍ରେ ବେଲେ ତ ମାଜି ମାଜି ହେଟା ଥୁଇ ଦଉଥିଲେ ହେଉଛେ, କେନ୍ ବାହାର୍କେ ନେବାର୍କେ ପଡୁଛେ ଯେ। ଆର୍ ଇଟା ଦେଖୁନ୍, ତାପରେ ହେଟା ମଜାମୁଜି ହେଟା କରି କୁରା କରି ତାପରେ ହେଟା ପନିର୍ ଭର୍ତ୍ତାର ହେଟା କରିଦେମି। ଆର୍ ଇଆଡ଼େ ଦେଖୁନ୍, ଇଟା ମାନେ ସବୁ ହେଟା ମାଜି ମୁଜା ସାରିଦେଲିନ। ଆର୍ ତାପରେ ଧୁଇ ଧୁଆ ଦେଲି। ଆର୍ ଯେତ୍କି ଥର୍ ତ ମାଜ୍ବି ବେସିନ୍, ସେତ୍କି ଥର୍ ଧୁଇବାର୍କେ ପଡ଼୍ସି, ନାଇଁ ହେଲେ ଭଲ୍ ନାଇଁ ଲାଗେ। ଆର୍ ସବୁବେଲେ ରନ୍ଧାଘର୍ ସଫା ରଖବାର୍ କଥା, ଖାସ୍ କରି ରନ୍ଧାଘର୍ ଟିକେ ସଫା ରଖିଥିଲେ ଭଲ୍ ଲାଗ୍ସି। ଆର୍ ଇଟା ଦେଖୁନ୍, ତାପରେ ଆଜ୍ଞା ସେଓ ଆନିଥିଲେ ବେଲେ ଇଟା ମୁଇଁ ଇନୁ ରଖିଦଉଛେଁ। ଆର୍ ଫ୍ରିଜରେ ରଖ୍ଲେ ଟିକେ ଭଲ୍ ନାଇଁ ହେବାର୍ ବେଲେ ବାହାରେ ଏଇଟା ରଖିଦେମି। ଆର୍ ଜରି ମାନଙ୍କୁ ଗଲେ ମୁଇଁ ଇଆଡ଼େ ସିଆଡ଼େ ନାଇଁ ଫିକେଁ, ଭଲ୍ ଭଲ୍ ଜରି ମାନେ ଏଇଟା ଡବାରେ ମୁଇଁ ଭରି ଦେଇଥିସି। ଭରି କରି ହେଟା ରଖିଦେଲି। ଆର୍ ଇଆଡ଼େ ଦେଖୁନ୍, ପନିର୍ ଭର୍ତ୍ତା କରବାର୍ ଲାଗି ହେଟା ଏଇଟା ଦେଇଦେଲି, ମୁଇଁ ତେଲ୍ ଦେଇଦେଲି, ଆର୍ ମିର୍ଚା ଟିକ୍ ଟିକ୍ କରି କାଟିକରି, ଅଦା ଦେଇକରି, ଜିରା ଦେଇକରି, ତାପରେ ଏଇଟା ମୁଇଁ ପିଆଜ୍ ହେଟା ଟିକ୍ ଟିକ୍ କରି କାଟି ଦେଇଥିଲି, ଦେଇଦେଲିନ। ଆର୍ ଗାଜର୍ ଘୋଲେ ଦେଇଦେଲିନ, ତାପରେ ସିମଲା ମିର୍ଚା ଦେଇକରି, ତାପରେ ଝୁଲେର୍ ଘୋଲେ ଦେଇ ଦଉଛେଁ। ଝୁଲେର୍ ନାଇଁ ଦେବାର୍ କଥା, ହେଲେ ଘୋଲେ ଝୁଲେର୍ ରହିଯାଉଛେ, କେନ୍ସିନ ନାଇଁ ଖାଏବାର୍ ବୋଲି ମୁଇଁ ଦେଇ ଦଉଛେଁ, ସେଥି ହେଲେ ଖାଇଦେବେ, ଜନା ନାଇଁ ପଡ଼େ ବୋଲିକରି। ଆର୍ ତାପରେ ନୁନ୍ ଟିକେ ଦେଇକରି, ହଲ୍ଦି ଦେଇକରି, ମିର୍ଚା ଗୁଣ୍ଡ ଦେଇକରି ଇଟା ସବୁ ସନ୍ଥଲି ଦେମି। ଆର୍ ଟିକେ ସନ୍ଥଲି ହେଇସାରିଲା ପରେ ଦେଖୁନ୍, ଇଆଡ଼େ ମୁଇଁ ଏଇଟା କୁରି କରି ରଖିଛେଁ ପନିର୍। ଆର୍ ଇଟା ମୁଇଁ ମସଲା ବାହାର କରିଛେଁ। ଇଟା ମସଲା ଡବାନୁ ମୁଇଁ ସବୁ ମସଲା ମାନେ ଟିକେ ଭରିଥିସି। ଆର୍ ଇଟା ହଉଛେ ପନିର୍ ମସଲା ଟିକେ ଦେଇଦେମି, ଆର୍ ମ୍ୟାଗି ମସଲା ଟିକେ ଦେଇଦେମି। ଆର୍ ଡବା ମାନଙ୍କୁ ଭରିଥିଲେ ଭଲ୍ ହେସି ଦେଖିବେ। ଆର୍ ସବୁ ଜିନିଷ୍ ସାଇତି କରି ରଖ୍ଲେ ଭଲ୍ ଏ। ମତେ ତାର୍ ମାନେ ଇଆଡ଼େ ସିଆଡ଼େ ପକାବାର୍ କେ ଭଲ୍ ନାଇଁ ଲାଗେ। ଆର୍ ଇଟା ଦେଖୁନ୍, ତାପରେ ଏଟା ଟମାଟର୍ ଘୋଲି ଟିକେ ଦେଇଦେଲି। ଆର୍ ତାପରେ ହେଇଗଲା କି ନୁନ୍ ନୁନା ହେଟା, ନୁନ୍ ତ ଟିକେ ଦେଇଥିଲି, ଫେର୍ ଟିକେ ଦେଇଦେଲି, ନାଇଁ ଲାଗିଥିବା ବୋଲିକରି। ଆର୍ ଇଆଡ଼େ ଭାତ୍ ଘୋଲି ଫୁଟୁଛେ। ଆର୍ ତାପରେ ଦେଖୁନ୍, ହେଟା ସବୁ ଦେଇ ଦୁଆ କରି ତାପରେ ପନିର୍ ଯେନ୍ କୁରିଥିଲି ସେଟାକେ ଦେଇଦେମି, ଆର୍ ମସଲା ମାନେ ହେଟା ପକେଇଦେମି। ପନିର୍ ଭର୍ତ୍ତା ରେଡ଼ି। ଆର୍ ମୁଇଁ ଏନ୍ତା କରସି, ଆପଣମାନେ କେନ୍ତା କରସନ୍ ଯେ। ଆର୍ ଭିଡ଼ିଓ ତ ଦେଖୁଛନ୍, ଲାଇକ୍ଟେ କରବେ ଭିଡ଼ିଓକେ, ଆର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ, ଆର୍ ସାଙ୍ଗସାଥି ମାନକର୍ ସାଙ୍ଗେ ସେୟାର୍ ଘୋଲି ଟିକେ କରିଦଉଥିବେ। ଆଉର୍ ଦେଖୁନ୍, ଇଟା ତାପରେ ପନିର୍ ଭର୍ତ୍ତା ହେଟା ହେଇଗଲାନ। ଆର୍ ତାପରେ ସବୁ ହେଟା ରନ୍ଧା ବଢ଼ା ଗଲେ ସରିଗଲାନ। ମୁଇଁ ଆର୍ ଖାଇବାରଟା ହେଟା ନାଇଁ ଦେଖେଇନ ଆଉ। ଆଉ ତାପରେ ଦେଖୁନ୍, ଏଇଟା ସବୁ ରେଡ଼ି ହେଇସାରିଲା, ଖାଇବାରଟା ନାଇଁ ଦେଖେ। ଆର୍ ଉପର ବେଲି ହେଟା 5 ବାଜିଥିଲାନ, ଆର୍ ଉପରକେ ଗଲୁ, କେତେ ବର୍ଷା ହଉଥିଲା ଯେ। ଦେଖୁନ୍, କେଡ଼େ ମେଘ ଆଉଛି, ପୁରା ଅନ୍ଧାର କରିଦେଲା। ଇହାଦେ କେତେ? 5 ବାଜିଛି। କେତେ ପାଏନ୍ ପଲେଇ ଆସ୍ଲା ଦେଖ। ଦେଖ, ଦେଖ। ଏନୁ ପାଏନ୍ ଟିକେ ଜମୁଛେ।